ତ ଆଜି ହଉଛେ ଶନିବାର, ତ ସକାଲୁ ସକାଲୁ ମୁଇଁ ବ୍ରଶ୍ କରବାଟା ଷ୍ଟାର୍ଟ କରିଦେଲିନ ମୋର୍ ବ୍ଲଗ୍‌ରେ। ତ ଏଟା ଦେଖୁନ୍, ବାଦଲ ପାଗ କରିଛେ, ବର୍ଷା ବି ହେଇପାରେ ବାଗିର୍ ଲାଗୁଛେ। ବାଦଲ ପାଗ କରିଦଉଛେ କେତେବେଲେ ଆଉ କେତେବେଲେ ଖରା କରିଦଉଛେ। ଖରା ଯେନ୍ତା କରିଦଉଛେ ଯେ ଘରେ ରହି ନି ହେବାର୍, ବାହାରେ ରହବାର୍ ଲାଗୁଛେ। ବାହାରେ ରହି ତ ଖରା ଯେନ୍ତା କରିଦଉଛେ ଯେ ବାହାରେ ବି ରହବାର୍ ଲାଗି ଇଚ୍ଛା ନି ଲାଗୁଛେ। ତ ଆଜି ସକାଲୁ ସକାଲୁ ଟିକେ ବାଦଲ ପାଗ କରିଛେ ଆଉ ମୁଇଁ ବ୍ରଶ୍ କରୁଛେଁ। ବ୍ରଶ୍ କରି ସାରଲେ କି ଦେଖ, ଗଛେ ପାଏନ୍ ଟିକେ ଦେଇଦଉଛେଁ। ଯେନ୍ତା ଖରା ଲାଗିକିନି ଗଛେ ପାଏନ୍ ଟିକେ ନାଇଁ ଦେଲେ ବି ଗଛ୍ କୁଟ୍ ମରିଯିବା। ତ ଏଇଟା ଦେଖୁନ୍, ଆମ ଘରେ ଛୋଟିଆ ମୋଟିଆ ଗଛ୍ ଦୁଇଟା ଅଛେ ଯେ ସେଥିର୍ ଲାଗି ପାଏନ୍ ଟିକେ ଟିକେ ମୁଇଁ ଦଉଥିସି। ତ ଏଇଟା ଦେଖୁନ୍, ମୁଇଁ ସବୁଦିନ୍ ନାଇଁ ଦିଏଁ, ମୋର୍ ନାନା ଦେସନ୍। ଆଜି ବ୍ରଶ୍ ଟିକେ କଲି ଦେଖିନି ତ ଗଛ୍ ମାନେ ମାଏଟ୍ ମାନେ ଶୁଖି ଯାଇଥିଲା, ଆଜି ଏଇଟା ପାଏନ୍ ଟିକେ ଟିକେ ଦେଇ ଦଉଛେଁ। ଆଉ ଏଟା ଲେମୁ ଗଛ୍, ହେନ୍ତା ସବୁ ପ୍ରକାର ଟିକେ ଟିକେ ଛୋଟିଆ ଛୋଟିଆ ଗଛ୍ ମାନେ ଅଛେ। ତ ପାଏନ୍ ଟିକେ ଦେଇଦେଲେ ସବୁ ଜିନିଷ୍ କିନି ଗ୍ରୀନ୍ ଗ୍ରୀନ୍ ଦିଶ୍। ତ ମୁଇଁ କିନି ମୁହଁ କାନ୍ ଟିକେ ଧୁଇସିଁ, ତାପରେ କିନି ଏଲୋଭେରା ଜେଲ୍ ଟିକେ ଲଗେଇ ହେସିଁ ଆର୍ ବାକି କାମ୍ କରସିଁ। ସେଆଡ଼େ ମୋର୍ ନାନା କିନି ଉଠିକରି, ମାମୁଁ ସକାଲୁ ଉଠିକରି ପୂଜା ପାଠ୍ କରସନ୍ କିନି, ତ ସେଆଡ଼େ ମୋର୍ ନାନା ଘର୍ ଦୁଆର୍ ବି ବନ୍ଧାବାରଟା ଷ୍ଟାର୍ଟ କରିଦେଇଥିସନ୍ ନା, ଆର୍ ମୁଇଁ ବି 6 ବାଜିଗଲେ ଉଠି ପକାସିଁ ନା। ତ ଇଟା ଦେଖୁନ୍, କୁରି କୁରା ହେମି ଆଉ ଘରର୍ ଯେତେ ଭିତର ଆଡ଼ ଯେତେ ଦୁଆର୍ ଘର୍ ବନ୍ଧାମି, ନାନା ବାହାରରଟା ବନ୍ଧି ଦେସନ୍। ଆଉ ଆଜି ତ ଶନିବାର ଏ, ତ ମୁଡ୍ ଟିକେ ବି ଛଡ଼ାମି। ଆଉ ମୁଡ୍ ଛଡ଼ାଲା ଦିନେ କିନି ମତେ ବହୁତ୍ କାମ୍ ହେଇଯାଏସି, କେନ୍ଜି ବେଲେ କିନି ବାବୁ ଇଆଡ଼େ ଖାନା ବନ, କାଣା କର, ତ ମୁଇଁ ସେ ଦିନ କିନି ମୁଡ୍ ଛଡ଼ା ଦିନେ ଟିଫିନ୍ ଟିକେ ନାଇଁ ବନେଇ ପାରେ। ଆଉ ବହୁତ୍ କାମ୍ ବି ରହିଯାଏସି, କେନ୍ଜି ବେଲେ ମୁଡ୍ ତ ହିସାବେ ଛଡ଼ାମି ନା ବସି। ଆଉ ଘର ଯେତେ କିନି ଘର୍ ଦୁଆର୍ ଝାଡ଼ି ଝୁଡ଼ା ବି ପକେଇ ଦେସି କିନି, ହେଥିର୍ ଲାଗି ଟିକେ ଲେଟ୍ ହେଇଯାଏସି। ତ ଇଟା କିନି ବାବୁ କିନି ହେନ୍ତା ବି ଘର୍ ଦୁଆର୍ କେ ଛୁଆ ଥିଲା ଘରେ ତ ଘର୍ ଦୁଆର୍ ଅବସ୍ଥା ହେସି ନା। ତ ସବୁ ଜିନିଷ୍ ସଫା କରିଥିଲେ ବି କିନି ବାବୁ ରାତି ଖେଲସି କିନି, ତ ସବୁଆଡ଼େ ବିଛି ବୁଛା ଦେଇଥିସି ଯେ ସେଟାକେ କିନି ଗୁଟେ ଠାନେ ରଖ୍ସି, ହେନ୍ତା ବି ମୋର୍ ଲେଟ୍ ହେଇଯାଏସି। ଆଉ ଇଟା ଦେଖୁନ୍, ମୂଷା ଦୁଇଟା କିନି ରାତ୍ ସାରା ଆଏସନ୍ ଆରୁ ସବୁ ଧାନ୍ କେ ଖେଇ ପକାସନ୍, ଯେନ୍ଟା କି ସବୁଦିନ୍ ଧାନ୍ କିନି ପକାବାକେ ପଡ଼୍ସି। ଆର୍ ଇ ମୂଷା କିନି ପାଖେ ଡୁଲି ଗୁଟେ ଅଛେ, ସବୁଦିନ୍ ବଡ଼ଟା ଦୁଇଟା ଆଏସନ୍। ଦେଖୁନ୍, କେତେ ଧାନ୍ କେ ଖେଇ ଦଉଛେ। ଅରୁଆ ଚାଉଲ୍ କୁଟାବାର୍ ଲାଗି ମୁଇଁ ଇଟା ରଖିଛେଁ। କେଁ କରବ, ଆସିକରି ମୂଷା ସବୁକେ ସର୍ବନାଶ କରିଦଉଛେ। ଏତେ ଜିନିଷ୍ ସଫା କଲେ ମୁଡ୍ ଟିକେ ନି ଧୋଇଲେ ସଫା ନି ଲାଗେ। ତ ମୁଇଁ ସଫା କଲା ଦିନେ କିନି ବହୁତ୍ ଲେଟ୍ କର୍ସିଁ, ଆଉ ହେଥିର୍ ଲାଗି ବାବୁ ବି ଶୋଇଥିଲା ବେଲ୍କେ ମୁଇଁ ସବୁ ଜିନିଷ୍ ସଫା ସଫି କରି ପକାସିଁ। ତାପରେ ମୁଇଁ ଗାଧବାଟା ଷ୍ଟାର୍ଟ କର୍ସିଁ ତଲ୍କେ। ତ ଫ୍ରେଣ୍ଡସ୍, ଦେଖୁନ୍, ମୁଇଁ ଗାଧେଇ କରି ପୁରା ରେଡ଼ି ହେଇଯିମି ନା ଏବେ ପୂଜା ପାଠ୍ କରବାର୍ ଲାଗି। ଆର୍ ବାବୁ ଯାଇଛେ ଗାଧେଇ, ଗାଧେଇ କରି ଆଏଲା ତକ୍ କେ ମୋର୍ ସବୁ କାମ୍ ସରେଇ ଦେଇଥିମି ନା। ହେନ୍ତା ବି ତ ଲେଟ୍ ହେଇଗଲା ନା ମୋର୍ ଆଜି। ଆଉ ଏଟା ଦେଖୁନ୍, ପାଉଡ଼ର୍ ପୁରା ମାଖିଦେମି। ଆଉ ବାବୁ କିନି ସବୁଦିନ୍ କିନି ଦିନକ ତିନ୍ ଥର୍ ଚାର୍ ଥର୍ ଗାଧେଇ ପକାସି। ତାର୍ ଲାଗି କିନି ଟବ୍ ଗୁଟେ ବି ବଡ଼ଟା ଆନା ହେଇଛେ। ଆଉ ସେ ଟିକେ ଗରମ୍ ଥି ରହି ନି ପାରେ। ଆରୁ ଦୁଇ ଥର୍ ତିନ୍ ଥର୍ ନିହାତି ତାକେ ଗାଧବାର୍ ପଡ଼୍ସି, ତ ସେ ତାକେ ଫୋର୍ ଲାଇନ୍ କେ ନିଆହେସି। ଆଉ ସେଠାନେ କିନି ପାଏନ୍ ସବୁବେଲେ ଦଉଥିସି ନା, ସେଥିର୍ ଲାଗି ସେନ୍କି ଏକା ତାକେ ନିଆଯାଏସି ଆର୍ ପାଏନ୍ କିନି ସେ ଗାଧଉଥିସି ନା। ଆଉ କିନି ମୁଇଁ ଦେଖୁନ୍, ଯେତେବେଲେ ବି ସିନ୍ଦୁର୍ ମାଖ୍ସି ନା, ମୋର୍ ନାକେ ନିହାତି ସିନ୍ଦୁର୍ ଟିକେ ପଡ଼ିଯାଏସି। ତ ନାକେ ପଡ଼ିଗଲେ କିନି ହଟାଲେ ବି କିନି ଲାଲ୍ ହେଇଯାଇଥିସି କିନି କହୁନ୍। ଆଉ ଇଟା ଦେଖୁନ୍, ମୋର୍ ପୁରା ମେକଅପ୍ ଆଜିର ପୁରା ସରିଗଲା। ହେ ବାଦେ ମୁଇଁ ମେକଅପ୍ ନି ହୁଏ, ପୁରା ସିମ୍ପଲ୍। ହଁ। ତ ଦେଖୁନ୍, ଆମର୍ ପୂଜା ପାଠ୍ ବି ସରିଗଲା ନା, ଆର୍ ସେଆଡ଼େ କିନି ବାବୁ କିନି ମାର୍ ଲାଗି ବସଲା ନା। ପିଲା ଛୁଆମାନେ ସବ୍ ଗଦା ସକାଲ୍ ପାଏଲେ ଆମ ଘରଟା ମାନେ ବେଲେ ସବୁ ଛୁଆମାନେ ଗଦା ହେଇଥିସନ୍ ନା। ତାପରେ ମୁଇଁ ଇଟା ପାରୁଟି ଗୁଟେ ନେସି ଖାଇବାର୍ ଲାଗି, ଆଉ ଟିଫିନ୍ ତ ନି କରି ନା, ତ ସେଥିର୍ ଲାଗି ବାବୁକେ ଇଟା ଖୁଏଇ ଦେସି, ତାପରେ ମୁଇଁ ଖାଏସି। ଲାଲି ଚାହା ସାଙ୍ଗେ ହେଇଛେ ପାରୁଟି। ଆଉ ବାବୁକେ ସକାଲୁ ପଢ଼ାବାର୍ ଟିକେ ଅସୁବିଧା ହେଇଯାଏସି, ଯେନ୍ ଦିନେ କାମ୍ ପଡ଼ବାର୍ ଦିନେ। ତ ଫ୍ରେଣ୍ଡସ୍, ଇଟା କିନି କେଁ ପତର୍ ଯେ କହେବେ, ଆଉ ଇ ପତରର୍ ନାଁ କିନି ମୁଇଁ ବି ନି ଜାନବାର୍ ତାଲି। ଆଉ ଇଟା କିନି ଆମ ଘରେ କିନି ମୋର୍ ମା ଘରେ ଜଗେଇଛନ୍। ତ ମୋର୍ ବାପା ସବୁଦିନ୍ ସକାଲୁ ଚାହା ପତି ଲଗାସନ୍। ତ ବଢ଼ିଆ ଟେଷ୍ଟି ଲାଗ୍ସି, ପୁରା ତେଜ୍ ପତର୍ ନୁ ବି ବଢ଼ିଆ ଲାଗ୍ସି। ତ ଇଟା କିନି ମୁଇଁ ଶୁଖେଇ ଦେଲେ କିନି ଆଉ ଟିକେ ବାସ୍ନା। ତ ଖରାଥି ଶୁଖିଗଲେ ସେଟାକେ ମୁଇଁ ରଖିଦେମି ଡବାଥି। ତାପରେ ଇଟା ମୁଇଁ ଧାନ୍ ଫୁଲେଇଛେଁ ଚୁଡ଼ା କୁଟାବାର୍ ଲାଗି। ଆର୍ ଧାନ୍ ବି ପୁରା ଫୁଲି ଆସିଛେ ନା, ଆଜି ଦିନ୍ଟେ ରହେବା, ସକାଲେ ଇଟାକେ କୁଟାମା। ଆର୍ ଇଆଡ଼େ କିନି ମୋର୍ ନାନା କିନି ଜୁଇ ଧରେଇଛନ୍, ଆଉ ଜୁଇ ଧରେଇଛନ୍ ଯେ ରାନ୍ଧବାର୍ଟା ବି ଷ୍ଟାର୍ଟ କରିଦେଲେନ। ତାପରେ ମୁଇଁ ରାନ୍ଧମି ବୋଲି ଭାବିଛେଁ। ଆଉ ଦେଖୁନ୍, ତାପରେ କିନି ଇଟା ମୋର୍ ନାନା କିନି ରାନ୍ଧି ରୁନ୍ଧା ସାରିଲାକେ ମୁଇଁ ତାପରେ ଇଟା ବନେଇଛେ, ପାଏନ୍ ଦେଇ, ଧାନ୍ ଦେଇ ଦେଇଥିଲି ନା, ଆର୍ ମୋର୍ ଭାତ୍ ବି ରେଡ଼ି ହେଇଯାଇଥିଲା ନା, ଗ୍ୟାସ୍‌ର ସମସ୍ୟା ଲାଗି କିନି ଭାତ୍ ଟିକେ ରାନ୍ଧବାକେ ପଡ଼୍ସି। ତାପରେ କିନି ଇଟା ମାଛ୍ ଆସିଗଲା, ତ ମାଛ୍ ଭାଜି ପକାମି। ଆଉ ଶନିବାର ଦିନ ତ ମୁଇଁ ବି ନି ଖାଏଁ, ବାକି ଲୋକ୍ ଖାଏସନ୍ ଆମ ଘରଟା ମାନେ ବି। ଆଉ ଛୁଆମାନଙ୍କର୍ ଲାଗି ବି, ଛୁଆ ବୋଇଲେ ଆମର୍ ରିତିକ୍ ବି ଖାଏସି। ତ ମାଛ୍‌ର ସୌକିନ୍ ଏ ତାର୍, ମାଛ୍ ମାଂସରେ ବୋଇଲେ ମାଂସରେ ହେତେ ସୌକିନ୍ ନାଇଁ ନା, ତ ମାଛ୍‌କେ ଇଟା ମୁଇଁ ଭାଜି ପକଉଛେଁ। ଆଉ ଯେତେ ଖାଇବାର୍ ଅଛି ଖାଇବେ, ଆଉ ବାକିଟା ରଖିକିନି କାଲ୍‌କେ ରାନ୍ଧମି ବୋଲି ଭାବିଛେଁ। ଆଉ ଚୁଇରେ ମାଛ୍ ଭାଜିଲେ ଭଲ୍ ଲାଗେ। ଆମେ ଯେତେ ବି ହାଉସ୍ ୱାଇଫ୍ ଅଛୁଁ ନା, ଯେତେ ବି ମୁଇଁ ବୋଲି ନାଇଁ, ଯାହାର୍ ଘରେ ଦେଖ, ଯେତେ ବି ହାଉସ୍ ୱାଇଫ୍ ଅଛନ୍, ସେମାନଙ୍କର୍ ବହୁତ୍ କାମ୍। ଆରୁ ଖାଲି ଘରେ ବସିକରି କାଁ କରୁଛେ ବସନ୍, ବାକି ବହୁତ୍ କାମ୍ ହେଇଯାଏସି, ଯିଏ କରସି ସେ ଜାନ୍ସି। ତ ଇଟା ଦେଖ, ମୋର୍ ରନ୍ଧା ବଢ଼ା ସରିଲା, ଫେର୍ କପଡ଼ା ଘିଚ୍ମି, ତାପରେ ବାବୁକେ ଖୁଆମି ପିଆମି, ତାପରେ ଶୁଆମି, ତାପରେ ବହୁତ୍ କିଛି କାମ୍ ହେଇଯାଏସି କିନି କହୁନ୍। ଇଟା କପଡ଼ା ଦେଖ ବେଟି ନଉଛେ, ତାପରେ ରଖ୍ମି, ତାପରେ ସେ ବାବୁକେ ତାପରେ ଭାତ୍ ଦେମି, ତାପରେ ଆର୍ କାମ୍ କର୍ମି। ଏନ୍ତା କରି ଦିନ୍ ପଲେଇ ଯାଏସି। ତ ଇଟା ଦେଖୁନ୍, ମୁଇଁ ବାବୁକେ ଖୁଏଇଦେନି, ତାପରେ ମୁଇଁ ବାଲ୍ ଆଜି ଧୋଇଦେନି ନା, ତ ଇଟା ବାଲ୍‌କେ ଧୋଇଦେନି, ଶୁଖେଇ ବସିନି। ସକାଲୁ ଦେଖ କାମ୍ ଲାଗି ବାଲ୍‌କେ ବି ନି ଶୁଖେଇ ଦେଇ। ଆଉ ଇଟା କିନି କାମ୍ କରି ସରିଲା କି ଲେମୁ ପାଏନ୍ ଟିକେ ମୁଇଁ ଥଣ୍ଡା ପାଏନ୍ ବୋଲସି ଆରୁ ପିଇସି। ଆରୁ ଆପଣମାନେ ମତେ ଏନ୍ତା ସପୋର୍ଟ କରୁଥାଉନ୍, ଯେନ୍ତା ମୋର୍ ଫେସବୁକ୍ ଆଇଡ଼ିରେ, ଇନଷ୍ଟାଗ୍ରାମ୍ ଆଇଡ଼ିରେ ଯେନ୍ତା ମତେ ସପୋର୍ଟ କରିଛନ୍, ହେନ୍ତା ୟୁଟ୍ୟୁବ୍‌ରେ ମତେ କମ୍ ଲୋକ୍ ଦେଖୁଛନ୍, ହେନ୍ତା ମତେ ବି ୟୁଟ୍ୟୁବ୍‌ରେ ବି ହେନ୍ତା ସପୋର୍ଟ କଲେ ମତେ ଖୁସ୍ ଲାଗ୍‌ବା। ଆଉ ନୂଆ ନୂଆ ଭିଡ଼ିଓ ଆପଣମାନକେ ଆନ୍‌ମି, ଯେନ୍ଟାକି ମୋର୍ ଡେଲି ରୁଟିନ୍‌ର। ତ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓ ଏତେ ଥିଲା, ରଖୁଛେଁ, ନେକ୍ସଟ ଭିଡ଼ିଓରେ ଦେଖା ହେମା।